ଛଅ ଛଅଟା ମ୍ୟାପ୍ ଚିରି ସାରଲା ପରେ ଫାଇନାଲି ମୁଇଁ ଇଟା ବନେଇଛେଁ। ଆରୁ ଯଦି ଇଟା ଆପ୍ରୁଭ୍ ନାଇଁ ହେଲା, କାଁ କରମି ଆଉ? ମୁଡ୍ ମୁଡା ପିଟିକି ଶୁଇ ପଡମି ନ। ତ ଦେଖୁଁ, ଆପ୍ରୁଭ୍ ହଉଛେ କି ଆଉ ଥରେ ଘାଣ୍ଟି ହଉଛେ ଯେ। ଯେନ୍ତା ମୋର୍ ସାମାନ୍ୟ ଆଉଟଲାଇନ୍ ଟିକେ ଲାଗି ମୋର୍ ମ୍ୟାପ୍ ରିଜେକ୍ଟ ହେଲା, ତ ମୁଇଁ ଭାବଲି ପୁରା ଡିଟୋ ଗୁଗଲ ମ୍ୟାପ୍ କେ ଉତରାମି, ଆରୁ ସେ ହିସାବରେ ଆଉଟଲାଇନ୍ କାଟିକି ଭଲସେ ବନେଇକି ନେଇକି ଆପ୍ରୁଭ୍ କରାମି। ହେଲେ ମୁଇଁ ତମକେ ଜଣେଇ ଦଉଛେଁ ଯେ ଇଟା ହେଲା ମୋର୍ 7 ନମ୍ବର ମ୍ୟାପ୍। ଏନ୍ତା ଏନ୍ତାଟା ଛଅଟା କାଟିକି ଚିରି ସାରଲିନ। ଯେନ୍ତା 2 ଘଣ୍ଟା ପରିଶ୍ରମ କଲା ପରେ ମୋର୍ ମ୍ୟାପ୍ ଫାଇନାଲି ରେଡି ହେଇଗଲା। ତହସିଲ ଅଫିସ ଯିବାର ଲାଗି ଯେନ୍ତା ମୁହଁ ଧୁଇବାର ଲାଗି ଟ୍ୟାପ୍ ଟା ଖୁଲି ଦେସି, ପାନି ଇ ଲେବୁଲ୍ ରେ ଫୁଟୁଥିସି ଯେ ବିନା ଗ୍ୟାସ୍ ଥି ଭାତ ହେଇଯିବା ବଲବ। ଦେନ୍ ବାହାରି ବୁରାକି ପଲେଇ ଯାଏସି ମୁଇଁ ତହସିଲ ଅଫିସ କେ। ହେଲେ ଯେନ୍ତା ପୁହଞ୍ଚସି ମୁଇଁ ଜାନସି କି ଇନ ଆମର ସାର୍ ହିଁ ନାଇନ। ବୋଲେ ବଲାଙ୍ଗୀର ଏଟା ମୁଖ୍ୟମନ୍ତ୍ରୀ ପ୍ରୋଗ୍ରାମ ହଉଛେ, ତ ସାର୍ ହେନକେ ହିଁ ଯାଇଛନ୍। ତାର୍ ପରେ ମୁହଁ ମୁହାଁ ଶୁଖେଇକି ପଲେଇ ଆଇସି ଘରକେ। ଫେନ୍ ଆର ଦିନ ସକାଲୁ ଆର୍ ଥରେ ବାହାରି ପଡସି ତହସିଲ ଅଫିସ କେ। ଆରୁ ଇନକେ ଆଇଲା ପରେ ଜାନସି ଯେ ଆଜି ଲାଷ୍ଟ ସଟରଡେ, ତ ଅଫିସ ଆଜି ବନ୍ଦ ହେସି। ଆର୍ କାଁ କରମି ହେଲେ, ଆଇକି ବେଡ୍ ନ ଘୁରମୁସା ହେଇ ପଡସି। ଆଜି ଛୁଟି ହେଲେ ବି ଯେନ୍ତା ସନ୍ଧ୍ୟାରେ ସାର୍ ମାନଙ୍କୁ ଡାକିଛନ୍ ଚେକ୍ କରିବ ବୋଲି ଜାନସି, ତ ମୁଇଁ ବି ବାହାରି ପଡସି ଚେକ୍ କରାବାର ଲାଗି। ହେଲେ ମୋର୍ ଭାଗ୍ୟ ଇ ରେଟ୍ ରେ ଖରାପ ଥିଲା ଯେ ଆଜି ବି ନି ହେଇ ପାରଲା। କାଁ ଯେ କି ସାର୍ ଖାଲି ସୁପରଭାଇଜର ମାନଙ୍କୁ ଡାକିଥିଲେ। ଆର ଦିନ ଯେନ୍ତା ସକାଲ ପାଇଲା, ଏଟା ହେଲା ଫାଇନାଲ ଆଟେମ୍ପ୍ଟ। ଇଥର ଫେଲ୍ ହେବାର ନାଇଁ ନ। ସମସ୍ତେ ୱିଶ କରୁଛନ୍ ମୁଇଁ ପାସ୍ ହିଁ ଗାଇମି। ଇଟା ହେଲା ମୋର୍ 4 ନମ୍ବର ଆଟେମ୍ପ୍ଟ। ଆଜି ତ ଲାଗୁଥାଏ କି ଭେଟମି ବୋଲିକି, ବଟ୍ ଖାଲି ଏତ୍କି ଡର ଲାଗୁଥାଏ, 4-4 ଦିନ ଘାଣ୍ଟି ହେଲି ନ, ଯଦି ଆର୍ ଥରେ ରିଜେକ୍ଟ ହେଇଗଲା, ପୁରା ବରବାଦ। ଆରୁ ଇ ସାର୍ଙ୍କର ମ୍ୟାପ୍ ଯେନ୍ତା ରିଜେକ୍ଟ କରିଦେଲେ, ମୋର୍ ଡର ଆର୍ ବଢିଗଲା। ଫାଇନାଲି ଆପ୍ରୁଭ୍ ହେଇଗଲା। ଯେନ୍ତା ଆପ୍ରୁଭ୍ ହେଇଗଲା, ଖୁସି କହ ନାଇଁ ନ ପୁରା। ହେଲେ କାଁ କରବ, ଯେନ୍ କାମର ଟେନସନ୍ ଗଲା ବେଲେ ଉଷଧ ହଉଥିଲି, ସେଟା ଫେନ୍ ଇ ମ୍ୟାପ୍ ରେ ଆଉ ଥରେ କରିକି ଦେବା ପଡବା।